ଯେନ୍ତା କି ଯେନ୍ ଥିବେ ଆଜ୍ଞା, କଳାକାର, ହଁ, ହସେ ପାରସି, କାନ୍ଦେ ପାରସି। କଳାକାର ଯେତେ ବି ଆମର ବ୍ୟସ୍ତବହୁଳ ଜୀବନ ଥିଲେ ବି, ହଁ, ଯଦି ହସେ ପାରୁଛେ ବୋଇଲେ ତାହାକେ କଳାକାର କୁହାହେସି। ତ ଆଜ୍ଞା, ଆପଣ ଗୁଟେ ଲେଖିଥିଲେ ଡଣ୍ ଗୀତ, ଯେନ୍ଟା କି ଟେନସନ ଫ୍ରି, ହଁ, ହଁ। ଯେନ୍ଟା କି ଶୁନିକରି ଆମର ଦର୍ଶକ ମାନେ ବହୁତ ପସନ୍ଦ କରିଛନ୍ ଆର୍ କାନ୍ଦଲା ଲୋକକେ ବି ହସେଇ ଦେସି। ସେଥିରୁ ଟିକେ ପଦେ ହେବାର ସେ ବାବଦେ ଟିକେ କହିବେ। ଆମେ ତ ଟେନସନ ଫ୍ରି କେ ନେଇକରି ଆଗକେ ଆଗକେ ବଢୁଛୁ। ଟେନସନ ଫ୍ରି ର ଆଉ ଗୁଟେ ନଜମା ଏବେ 2 ନମ୍ବର ଟେନସନ ଫ୍ରି ର ପେଶ କରୁଛେ। ନିତିଦିନିଆ ଜୀବନର କଥା। ଭାଙ୍ଗ ଡୁବି ଆହା, ମଦ ପି ମୁଇଁ ହେଲି ବର୍ବାଦି, ଚଉଲ କାର୍ଡ ଗହନା ଦେଇଛେଁ କରି। ମନୁଷ କେଡ଼େ ବର୍ବାଦ ଦେଖ ତ, ସରକାର ବାହାଦୁର ଦିଅଡ଼ା ଚଉଲ ଦଉଛେ, ସେ କାର୍ଡ କେ ବି ସେ ମନୁଷଟା ଗହନା କରି ଦଉଛେ। ଏଇଟା ଗୋଟେ ସୋସିଆଲ ମେସେଜ ନା? ହଏ, ହଏ। ଆମେ ଗୀତ ମାଧ୍ୟମରେ କହୁଛୁ, ଇନା ହସି ବି ଅଛେ, ଲୋକଙ୍କୁ ବାର୍ତ୍ତା ବି ଅଛେ। ଭାଙ୍ଗ ଡୁବି ଆହା, ମଦ ପି ମୁଇଁ ହେଲି ବର୍ବାଦି, ଚଉଲ କାର୍ଡ ଗହନା ଦେଇଛେଁ କରି। ଗାଡ଼ସୁଆ ବାଘ ଧରା ସପେ ମାଏ ଝି, ଛାନି କୁଆ ସାପେ ନାଇଁ ପାରେ ବସି। ହେଲା? ଖେଲି କରି ନିଶା ହେଲି ଘରେ ବୁଢ଼ା, ସେ କି ର ମା, ଠେକି ର ମା। ଖାଇ କରି ନିଶା ହେଲି ଘରେ ବୁଢ଼ା, ଠେକି ର ମା, ଠେକି ର ମା। ମୋର୍ ତ ଖଦିଆ ଗଲାନ ହିଟି, ଠେକି ର ମା। ଏଥିର୍ ଲାଗି ଆମେ ଗୁଟେ କଥା କହୁଛୁ ଯେ ରୋଡ କେ ଖାଲା ଚିପ୍ସ ଗେଟି, ରୋଡ କେ ଖାଲା ଚିପ୍ସ ଗେଟି, ଆମର ମାଇଝି ମାନକୁ ଖାଲା ଗୁରୁପ ପାଟି। ଗୁରୁପ ପାଟି। ଆମେ ନିନ୍ଦା ନି କରବାର୍। ମାଇଝି ମାନକୁ ଖାଲା ଗୁରୁପ ପାଟି। ସଭେ ସରି ବଏଲେ ଚଲସି। ହେଲେ ଡକ୍ଟର ଯଦି ସରି ବଏଲା ବୋଲେ ସବୁ କଥା ସରି ଯାଏସି। ଟିକେ ଆଉ ଟିକେ ଆଗକେ ଯିମା, ଯିମା ଭାଇ, ଚାଲ। ହଁ। ନିହାତି ଭଲ କଥା କହିଲେ ଆଜ୍ଞା। ବହୁତ ଆମର ଭିଉଅର୍ସ ମାନେ ବି କହେସନ୍ ଯେ ଆପଣ ଟୁଣ୍ ଖୋଲିଲେ ଯେନ୍ତା କି କବିତା ବାହାରସି, ତ କେନୁ ପ୍ରେରଣା ପାଏସନ୍ ଆର୍ କେନ୍ତା କରି ଆପଣଙ୍କର ଏଇଟା ବାହାରସି? ଏଇଟା ଆକ୍ଚୁଆଲି ଗୁଟେ ସତ୍ କଥା ଯେ ଲେଖା ଲୁଖି କରବାଟା କି ଗାଇବାଟା ଇଟା ତ ବଡ କଥା ନାଇଁ ସେ। ବହୁତ ଲୋକ କହେସନ୍ ଇଟା ଗୁଟେ ଇନବର୍ନ ଟ୍ୟାଲେଣ୍ଟ ବୋଲସନ୍। ମୁଇଁ ସେଟାକେ ବି ବିଶ୍ୱାସ ନାଇଁ କରେ। ମାନେ ସବକର ପାଖେ ନାଇଁ ଥାଏ। ହଏ, କିନ୍ତୁ କଥା ହଉଛେ ଆମେ ଗୁଟେ ସଂସାରରେ ବଞ୍ଚୁଛୁ। କେନ୍ ଦିନେ ଲେଥା ତୁନ୍ ଖାଉଛୁ, କେନ୍ ଦିନେ ଶିକାର ତୁନ୍ ଖାଉଛୁ। ଏନ୍ତା ବି ଅଛେ, କେନ୍ ଦିନେ ରନ୍ଧା ହେଇଛେ ବି ଆମେ ଖାଇ ନାଇଁ ପାରବା। ବ୍ୟସ୍ତ ବହୁଳ ଜୀବନ। ସଂସାରେ ଯେତେକେ ବି ଲୋକ ଦେଖୁଛୁ, ସମସ୍ତେ ଘାଟି ହଉଛୁ। ପ୍ରଧାନମନ୍ତ୍ରୀ ନୁ ଆରମ୍ଭ କରି ରାଷ୍ଟ୍ରପତି ତକ୍ କେ, ଆଉ ଗ୍ରାମ ପଞ୍ଚାୟତର ୱାର୍ଡ ମେମ୍ବର ନୁ ଆରମ୍ଭ କରି ରାଜ୍ୟପାଳ ତକ୍ କେ। ସେଟା IAS ହଉନ୍, OAS ହଉନ୍, IPS ହଉନ୍, ଧନୀ ହଉ, ଗରିବ ହଉ, ସମସ୍ତେ 24 ଘଣ୍ଟା ଘାଟି ହଉ। ଇ ଘାଟି ହେବାଟାକେ ଯଦି ଆମେ ଭଲ କରି ଧରି ପାରଲା, ସେଟା ହଉଛେ ତାର ମାନେ ଗୁଟେ ଲେଖବା, ଗାଇବାର ଗୁଟେ ସୁଯୋଗଟେ ଠିଆ କରେ। ଯେନ୍ତା ଗୁଟେ ସାଧାରଣ କଥାଟେ କହୁଛେ, ବହୁତ ବର୍ଷ ଆଗରୁ ଗୁଟେ ଗୀତ ମାର୍କେଟରେ ବହୁତ ସମସ୍ତଙ୍କର ପାଖକେ ପହଞ୍ଚିଲା, ସେଟା ଗୁଟେ ସାଧାରଣ ଘୁଡ଼କା ଗୀତ। ଆଜିକାଲି ଆକ୍ଚୁଆଲି ଘୁଡ଼କା ବାଲା ଆର୍ ନାଇଁ ନ, ଲୁକି ଗଲେନ ଧୀରେ ଧୀରେ ଜୀବନ ଜଞ୍ଜାଲ। ତ ତାକେ ନେଇକରି ଆମେ ଗୁଟେ ଗୀତଟେ ବନଉ ବନଉ ବନେଇ ଦେଲୁ। ଗୀତ୍ର ଟିକେ ମୁଇଁ ଦୁଇ ଚାରି ଧାଡ଼ି ଦର୍ଶକ ବନ୍ଧୁ ମାନଙ୍କର ଲାଗି ଗାଇ ଦଉଛେ, ସ୍ୱର କରି ଦଉଛେ ଟିକେ। ମୁହଁ ମନକେ ଚାଲସ କେତେ ଆଡ଼େ ଚାହାନି ମାରି, ଇମା ଦିନେ ପାରୁଛ ବାଘ ସୁତିଆ, ଦିନେ ପାର ଚକା ବେନି। ଆଜିକାଲି ଆର୍ ଚକା ବେନି କିଏ ପାରୁଛେ? ସମସ୍ତେ ବ୍ୟୁଟି ପାର୍ଲର କେ ଗଲେ। ହେଥିର୍ ଲାଗି ଆମେ କହେସୁଁ ଯେ ପାଠ ପଢଲେ ଚାକରି ନାଇଁ ଆର୍ ଧାନ କମାଲେ ବିକ୍ରି। ସେ ବାଗିର କଥା। ମୁହଁ ମଲକେଇ ଚାଲସ କେତେ ଆଡ଼େ ଚାହାନି ମାରି, ଇମା ଦିନେ ପାରୁଛ ବାଘ ସୁତିଆ, ଦିନେ ପାର ଚକା ବେନି। ଆରେ ହଳଦୀ ମାଖା ଘୁରି ଘୁରି, ଆରେ ହଳଦୀ ମାଖା ଘୁରି ଘୁରି, ଖୁସାକେ ଦେଲ ପାସିରି, ହେ ଭୁଲି ନାଇଁ ହୁଏ ରେ। ହେ ତୁମର ବାଘ ସୁତିଆ ଚକା ବେନିକେ, ହେ ଭୁଲି ନାଇଁ ହୁଏ ରେ। ଏ ଭାଲା କାଏଁ ମନ୍ତର ମାରି ରସେଇ ଦେଲ ରେ, ଏ ଭୁଲି ନାଇଁ ହୁଏ ରେ। ଇ ପ୍ରକାର ପ୍ରେମ। ଆଜିକାଲି ତ ଆମର ଧଙ୍ଗରା ଧାଙ୍ଗରୀ ମାନେ ଆଧୁନିକ ଯୁଗର କାଣା କହେମା, ଫେସବୁକ ଥି ବିହା ହଉଛନ୍, ଆର୍ ହ୍ୱାଟ୍ସଆପ ନେ ସକାଳ ପୁଆକେ ଛାଡ଼ପତର ହଉଛନ୍। ଯେନ୍ତା କି ଇ ଗୀତରେ ବୈରାଗୀ ଆଜ୍ଞା। ହଁ, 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 ହଁ। ଗୁଟେ ଦର୍ଶକ ଏଇ ଗୀତକେ ପସନ୍ଦ କରିଥିଲେ, ଇହାଦେ ବି ଚାଲିଛେ ତାହେଲେ ମାର୍କେଟ। ତ ଆଜ୍ଞା, ଯେନ୍ କହେମି ଆଘର ଟାଇମ୍ ଆର୍ ଇହାଦେ ଟାଇମ୍ ଭିତରେ ତଫାତ୍ କାଣା? ଯେନ୍ ଟାଇମରେ କି କ୍ୟାସେଟର ଯୁଗ ଚାଲିଥିଲା, ଇହାଦେ ସୋସିଆଲ ମିଡିଆ ଚାଲିଲାନ, କେନ୍ତା କାଣା କହେବେ? ସବୁଠାରୁ ବହୁତ ବଡ ଖୁସିର କଥା ହଉଛି, ସେତେବେଲର ଜମାନା ବି ଠିକ୍ ଥିଲା, ବର୍ତ୍ତମାନର ଜମାନା ବି ଠିକ୍ ଅଛି। ସୋସିଆଲ ମିଡିଆଟା ଯେନ୍ ପ୍ଲାଟଫର୍ମଟା ଆସଲା, ସମସ୍ତେ ନିଜକେ ପ୍ରେଜେଣ୍ଟ କରି ପାରୁଛନ୍। ସେ ସମୟରେ କାଣା ହଉଥିଲା, କିଛି ଲୋକ କଳାକାର ହେଇ ପାରୁଥିଲେ। କଳାକାର ବୋଲେ ଇ କ୍ୟାସେଟ ପତର ନେ ଗୀତ ଗାଇବାର ସୁଯୋଗ ପାବାର। ଏଛିନକା ୟୁଟ୍ୟୁବ ଚ୍ୟାନେଲ ଯେନ୍ ହେଲା, ଗୁଟେ ସାଧାରଣ ଲୋକଟେ ଠିଆ ଉଠିକରି ନିଜର ମନର କଥା, ସୁଖର କଥା, ଦୁଃଖର କଥା, ହସିର କଥା କହି ପାରୁଛେ। ତ ଡିଜିଟାଲ ଜମାନା, ଜମାନା ବଦଲିଛେ। ଲୋକେ କହୁଛନ୍ ଯେ ଆଧୁନିକ ଯୁଗ ହେଇଗଲା, ସବୁ ବଦଲିଗଲା, କିଛି ନାଇଁ ବଦଲିବାର। ଆମେ ସେ ଜାଗାରେ ସମସ୍ତେ ଅଛୁ। ହେଲେ ଆମର କାଲି ଧୁତି ପିନ୍ଧୁଥିଲେ, ଆଜି ପ୍ୟାଣ୍ଟ ପିନ୍ଧୁଛୁ, ବିହାଘର, ବିହା ଦିନେ ବ୍ଲେଜର ଟିକେ ପିନ୍ଧି ଦଉଛୁ, ତଫାତ ହଉଛେ ଏତ୍କି। ତାଙ୍କରେ ଯିଏ ଯାହା ବି ପିନ୍ଧୁ, ସୁନାରଟା ପିନ୍ଧୁ, ରୂପାରଟା ପିନ୍ଧୁ, ଦିହିକେ ତ ଢାପୁଛି। ତ ସେତେବେଳର ଜମାନା ଆର୍ ଆଜିର ଜମାନା ଭିତରେ ବିଶେଷ ଫରକ ନାଇଁନ। ସୋସିଆଲ ମିଡିଆ ଆଜି ହଲିଆନୁ ଆରମ୍ଭ କରିକରି କରୋଡ଼ପତି ତକ ସମସ୍ତଙ୍କୁ ଠିଆ କରି ପାରିଛେ ବୋଲିକରି ଆଜି ତମେ ଆମେ ଦୁଇ ଜଣ ଜାଗାରେ ଅଛୁ। ତ ଆଜ୍ଞା, ଶଲା ବୁଢ଼ା ବଦଲା ବୋଲି ଗୋଟେ ସମ୍ବଲପୁରୀ ଫିଲ୍ମ ଯେନ୍ଟା ବାହାରିଥିଲା, ହଁ। ସେଥିରେ ଗୋଟେ ଗୁଞ୍ଚା ମୂଷା ଆପଣ ଦେବା ଗାଲକେ ବୋଲି ସଙ୍ଗ ଟେ ଅଛେ, ହଁ। ଯେନ୍ଟା କି ଏବେ ବି ଲୋକମାନଙ୍କର ମନ ଛୁଇଁସି। ହଁ, ହଁ, ହଁ। ଶଲା ବୁଢ଼ା ସୁଟିଂ ଚାଲିଥିଲା। ହେନ ଘୁଡ଼କା ଗୀତର ବି ସୁଟିଂ ଚାଲିଥାଏ। ହେନ ଗୁଟେ ଘୁଡ଼ା ଲାତ ମରା ସିନ୍ ଟେ ଥିସି। ମୋର୍ ସାଙ୍ଗେ ଯିଏ ରୋଲ କରୁଥିଲେ, ସେନ ଉପସ୍ଥିତ ଜନତା ସବୁ ତାଲି ବୁବି ଯେନ୍ତା ମାରିଦେଲେ, ସେ ଏତେ ଉସତ ହେଇଗଲେ ଯେ ଗୁଟେ ଲାତ ମାରିଦେଲେ ମୋର୍ ଇ ଦେଖିଆ ବାଜରା, ମୁଇଁ ହ୍ୟାକ୍ କଲି। 1 ଘଣ୍ଟା ତକ୍ ତାମାନେ ସୁଟିଂ ବନ୍ଦ ହେଇଗଲା। ସେଟା ଯାହା ବି ହଉ, ସେଟା ଗୁଟେ ମଜା ହେ। ଜଣେକେ ପିଟମି ବୋଲେ ତାର ପିଟି ହେଇଯିବା ଡ୍ରାମା ନା, ସେଟା ଗୁଟେ ଯେନ୍ତା ଗୁଟେ ଲାଗ୍ସି, ନ୍ୟାଚୁରାଲ ଲାଗ୍ସି। ତ ସେନ ଯେନ୍ ଗୀତ ହଉଛେ ଗୁଞ୍ଚା ମୂଷା ଗୀତଟା। ଝର ଝର ନାଇଁ ଝରବୁ ତୋର କୁଚି କୁଚି ବାଲକେ, ତୋର ପହଞ୍ଚି ମହୁଲ ତଲକେ, କେତେବେଳେ ଗୁଞ୍ଚା ମୂଷା ପୁରି ଦେବା ଗାଲକେ। ଝରେ ଝରେ, ଝରେ ଝରେ, ଝରେ ଝରେ ନାଇଁ ଝରବୁ ତୋର କୁଚି କୁଚି ବାଲକେ, ତୋର ପହଞ୍ଚି ମହୁଲ ତଲକେ, କେତେବେଳେ ଗୁଞ୍ଚା ମୂଷା ପୁରି ଦେବା ଗାଲକେ। ସେତେବେଳେ ସୁଆଲୁଥିବୁ ଡେବ୍ରି ଗାଲର ଲୋଲକେ, ତୋର ଭୁଜନି ଗାଲର ଲୋଲକେ, କେତେବେଳେ ଗୁଞ୍ଚା ମୂଷା ପୁରି ଦେବା ଗାଲକେ। ଗୁଦୁ ଗୁଦୁ ମେଘ ବାଦଲ ଧରୁ ଡେଲା ସଉଲ, କିମିରି କିମିରି ବଉଲ, ମାଖିଥିଲା ଚାଇଁ ହଲଦି ରଙ୍ଗ ଉଡ଼ିଗଲା ବଉଲ। ଦୁହେଁ ମିଶି ମାଇଲା ମାଗୁର, ଦୁହେଁ ମିଶି ମାଇଲା ମାଗୁର, ଏକଲା ଖାଇଲ ଝୋଲକେ, ତମେ ଏକଲା ଖାଇଲ ଝୋଲକେ। କେତେବେଳେ ଗୁଞ୍ଚା ମୂଷା ପୁରି ଦେବା ଗାଲକେ। ଗୁଞ୍ଚା ମୂଷା କାହାକେ ନାଇଁ ହାପରେ। ଗୀତ ମାଧ୍ୟମରେ କୁହାହେଇଛେ। ହଁ, ହଁ। ଯେନ୍ତା କି ଆପଣ ଆମର ମାଟିର୍ କଲାକେ ବଞ୍ଚେଇ କରି ରଖିଛନ୍, ଯେତେ ବି ଚାରି ପାର୍ଶ୍ୱ ଦେଖୁଛନ୍, ହଁ, ହଁ। ଆମର ମାଏଟ୍ ମହୁଲ, ହଁ, ହଁ। ଆମର ପରିବେଶକେ ନେଇକରି ବହୁତଟେ ଗୀତ ଲେଖିଛନ୍। ତ ଆଜ୍ଞା, ଯେନ୍ କଲା ଆପଣଙ୍କର ଦିହିରେ ଅଛେ, ଆମେ ତାର୍ ମାନେ ଜାନି ପାରୁଛୁଁ ପୂର୍ବର କଥା ମାନେ, ଯେନ୍ ବଞ୍ଚେଇ କରି ରଖିଛନ୍ କଲାଟା, ଏ କଲାର ବିକାଶ ଲାଗି କେନ୍ କେନ୍ ପଦକ୍ଷେପ ନେଇଛନ୍? ଆକ୍ଚୁଆଲି ସତ୍ କହବାକେ ଗଲେ, ଆମର ଯେନ୍ ବୁଡ଼ି ଯାଉଛେ ଲୋକ୍ କଲା, ଇଟାକେ ବଚାବାର୍ ଲାଗି ଆମେ ବହୁତ ଗୁଡ଼େ ପଦକ୍ଷେପ ନଉଛୁ। ଖାଲି ନିଜେ ଗାଏଲେ, ନିଜେ ନାଁ କମାଲେ ନାଇଁ ହୁଏ। ଆମେ ଯଦି ଗଛଟେ ଯୁଗେଇଥିମା ବୋଲେ ଛାଇ ଟିକେ ପାଏମା, ଫଲ୍ ଟିକେ ପାଏମା। ମୋର୍ ସମସାମୟିକ ଭାବେ ଆହୁରି ବି ମୋର୍ ଭାଇମାନେ, ବହେନମାନେ କଲାକାର ହେଇକରି ବାହାରିଲେନ। ଆମେ ସେମାନଙ୍କୁ କହୁଛୁ, ପହଲା ମାଟିର୍ ରସ୍କେ ଧର। କାଏଁକରି ଗଛର୍ ବୁନ୍ଧେ ପାଏନ୍ ଦେଲେ ଗଛ୍ ଜିଇସି, ଡାଲେ ପାଏନ୍ ଦେଲେ ନାଇଁ ଜିଏ। ଆଜିକାଲି ତ ଲୋକ୍ ଅନୁଷ୍ଠାନ ମାନେ ବି ବହୁତ୍ ହେଇଗଲାନ। ଚାରିଆଡ଼େ ପ୍ରୋଗ୍ରାମ ମାନେ ଚାଲିଛେ, ଉତ୍ସବ ମହୋତ୍ସବ। ଏଛେନ୍ ଦେଖମା ବୋଲେ ଚାରିଆଡ଼େ ନୂଆଖାଇ ଭେଟଘାଟ ଆରମ୍ଭ ହେଇଯିବା, ବରଷ ବ୍ୟାକର ହେବା। ଏଛେନ୍ କଲାକାରଟେ କଲାକେ ନେଇକରି ପେସା କରି ଦି ପଇସା କମେଇ ବି ପାରୁଛେ। ତାର୍ ସାଙ୍ଗେ ସାଙ୍ଗେ ସେ କିଛି ଭଲ୍ ପରସିବାକେ ବି ଚେଷ୍ଟା କରୁଛେ। ତ ଆମେ ନିରାଶ ନାଇଁ ହେବାର କଥା, ଆମେ ହତାଶ ନାଇଁ ହେବାର କଥା। ଆମେ ଅଛୁ, ମାଟି ଅଛେ ମାନେ ଆମର କଳା ବଞ୍ଚିଛେ। ଆଉ ଇଟା କେଭେ ବି ଆମର ଆଖିନୁ ଦୁରିଆ ନାଇଁ ଯାଏ। ନାଇଁ ଯାଏ, ନାଇଁ। ତ ଯେନ୍ତା କି ଇହାଦେ ଆଧୁନିକ ଯୁଗ ହେଲାନ, ହଁ, ହଁ। ଆଗ ତ ଗୁଟେ ଅଲଗା ପ୍ରକାର ଥିଲା। ତ ଏଖନ ଯେନ୍ ଭାଇମାନେ ବାହାରୁଛନ୍ ଆଗକେ, ସେମାନଙ୍କର ଲାଗି କେନ୍ ନୂଆ ଉପଦେଶ ଦେବେ କି କେନ୍ତା କଲେ କାଣା ଭଲ୍ ହେତା ବୋଲି? ନାଇଁ, ଆମେ ତ ଉପଦେଶ ଦେଇ ନାଇଁ ପାରୁ, କାହିଁକି ଉପଦେଶ ଦେବାର ଜାଗାକେ ଆମେ ନାଇଁ ପହଞ୍ଚି ପାରବା। ଆମେ କେବଳ ତାଙ୍କର ଛାତି ଭିତରେ ଯେନ୍ ଭାବନାଟା ଅଛେ, ଆମର ଦୁଇ ଜଣଙ୍କର ଭିତରେ ବି, ଆମେ ବି ତ ସମାଜକେ ଛାଡ଼ିକରି କିଏ ନାଇଁ ନା, ଦୁଇଟା ମନୁଷ ଆଉଁ ତ ଦୁଇ ଦୁଇ ଗୁଡ଼ିଆ ଯୁଡ଼େ। ତ ଆମର ଛାତି ଭିତରେ ବି ଯେନ୍ ଭାବନାଟା, ସେ ଭାବନାକେ ଆମେ ସେୟାର କର୍ମା। ପଇସାର ପଛେ ଦୌଡ଼, ଆମେ ମନା ନି କର୍ମା। ସମ୍ମାନର ପଛେ ଦୌଡ଼, ଆମେ ମନା ନି କର୍ମା। ତମେ ପାଇବାର ହକଦାର ହେଲେ, ସମୟ ତମକୁ ନିହାତି ସବୁ କିଛି ଦେବା। ହେଲେ ଯାହା ବି କରୁଛ, ଏନ୍ତା କାମ ନାଇଁ କର ଯେ ସମାଜକେ ବାଧୁ, ରାଜକେ ବାଧୁ, ଦେଶକେ ବାଧୁ। କଲାଟା ହେନ୍ତା ହେବାର ଅଛେ। କଲାଟା ମଲା ମନୁଷକେ ବି ଜୀବନ ଦେସି। ଯେନ୍ ଫୁଲଟା ମଉଲି ଯାଉଥିସି, ସେ ମଉଲା ଫୁଲେ ବି ଫେର୍ ଥରେ କହଁର ଫୁଟାସି। ହେଥିର୍ ଲାଗି ମୁଇଁ ଗୁଟେ କଥାଟେ କହୁଛେ, ଆମର ବଜା ଢୋଲ ଲିଶାନ, ଆମର ବଜା ଢୋଲ ଲିଶାନ, ତାସା ଟିମକିଡ଼ି ମୁହୁରି। ଆମର ବଜା ଢୋଲ ଲିଶାନ, ତାସା ଟିମକିଡ଼ି ମୁହୁରି। ଆମର ବଜା ଢୋଲ ଲିଶାନ, ତାସା ଟିମକିଡ଼ି ମୁହୁରି, ବାଜଲେ ବଜା ହଲସି ଅଁଟା। ବାଜଲେ ବଜା ହଲସି ଅଁଟା, ଛୁଟି କହେସି ନାଚମି। ବାଜଲେ ବଜା ହଲସି ଅଁଟା, ଛୁଟି କହେସି ନାଚମି। କୁନ୍ଦି ତହକେ ଗାଇମି ପଦେ। କୁନ୍ଦି ତହକେ ଗାଇମି ପଦେ, ଭଏଁରା ତହକେ କାନପାରି ଘାଏ ଶୁନମି। ଇଟା ହଉଛେ ଆମର ମାଟିର ରସ୍। ହଁ, ରସ୍ ହେ। ଯେନ୍ତା କଲେ ସମ୍ବଲପୁରୀ ଗୀତ ବାଜିଗଲେ ସବକର ଗୁଡ୍ ହଲସି। ହଁ, ହଁ। ସଭେ ଶୁନବାର୍ ଲାଗି ସମ୍ବଲପୁରୀ ଗୀତକେ ପସନ୍ଦ କରସନ୍। ହଁ। ତ ଆଜ୍ଞା, ବହୁତେ ଗୀତ ଲେଖିଛନ୍, ବହୁତେ ଆଗକେ ଲେଖୁଛନ୍। ତ ଇହାଦେ କେନ୍ତା କାଣା ଗୀତ ଲେଖା ଲେଖି ଚାଲିଛେ, ଆରୁ ଆମେ ଶୁଣବାର୍ ଲାଗି ପାଇଥିଲୁ କେନ୍ ଭଜନ ମାନେ ବି ଲେଖୁଛନ୍, ଭଜନ ମାନେ। ତ ସେ ଭିତରୁ ପଦେ ଅଧେ ଶୁନାତେ। ଏବେ ମାଙ୍କର ପରବ ପଲେଇ ଆସବା। ମାଙ୍କର ଆଶୀର୍ବାଦରେ ନୂଆଖାଇ ତିହାରଟା ଗହକି ସହକି ସମସ୍ତଙ୍କର ଲାଗି ପଟଲା। ଆଜି ତକ୍ ବି ଆମେ ଜିଇଥିବା ତକ୍ ଜୁହାର ଭେଟ ତ ଲାଗି ରହିଥିବା। ଏବେ ଦଶହରା ମାସଟେ ଅଛି। ମୋର ଗୁଟେ ଭାରି ଇଚ୍ଛା ଅଛି, ମୁଇଁ ଟିକେ ମାର ବହୁତ ବଡ ଭକ୍ତ ଆଏ। କାହିଁକିରି ଯାର ମା ନାଇନ ତାର ଗାଁ ନାଇନ, ଯାର ଗାଁ ନାଇନ ତାର ମା ନାଇନ। ଜାନିଛ ଯଦି କହିଦିଅ ଭାଇ, ଦୁଇଟା ଅକ୍ଷରର ମହତ୍ଵ ବୋଲେ ସେଟା ହଉଛେ ମା। ତ ମାକେ ନେଇକରି ଦଶହରାରେ ଗୀତଟେ ବନାମା, ଆହୁରି ବି ଗୀତ ହେବା, କିନ୍ତୁ ମାର ପଦେ ଟିକେ ଆମେ ଦର୍ଶକ ବନ୍ଧୁ ମାନଙ୍କର ଲାଗି ପରସି ଦେଇଥାଉଁ। ତୋର ଦୁଆରେ ନାଚୁଥିମି ମା, ତୋର ଭଜନ ଗାଉଥିମି। ତୋର ଦୁଆରେ ନାଚୁଥିମି ମା, ତୋର ଭଜନ ଗାଉଥିମି। ମୋର ଘୁମରୁ ଯାଉ ଛିଡ଼ି, ମୋର ପରାଣ ଯାଉ ଛାଡ଼ି, ମୋର ଘୁମରୁ ଯାଉ ଛିଡ଼ି, ମୋର ପରାଣ ଯାଉ ଛାଡ଼ି, ତୋର ଛତର ତଲେ ମାଗୋ ଆଶ୍ରା ନେମି ମା। ତୋର ଛତର ତଲେ ମାଗୋ ଆଶ୍ରା ନେମି ମା। ତୋର ଦୁଆରେ ନାଚୁଥିମି ମା, ତୋର ଭଜନ ଗାଉଥିମି। ତୋର ଦୁଆରେ ନାଚୁଥିମି ମା, ତୋର ଭଜନ ଗାଉଥିମି। ଯେନ୍ତା କି ବହୁତ ସୁନ୍ଦର ଗୀତଟେ ଲେଖିଛନ୍, ନିହାତି ଆଗକେ ଆସୁଛେ ଆର୍ ଦର୍ଶକ ମାନଙ୍କୁ ବି ଭଲ୍ ଲାଗବା। ହଁ। ତ ଏଟା ଥିଲା ମୋର ଆପଣଙ୍କର ବାବଦେ ଜୀବନୀ। ଏ ପରିବାର ବିଷୟରେ ଟିକେ ଜାଣମା ଆପଣଙ୍କର ବାବଦେ। ଘରେ କିଏ କେନ୍ତା ଅଛନ୍, କାଣା ଅଛନ୍, ଟିକେ କହିବେ? ଆମର୍ ଘରଟେ ମତେ ଲାଗ୍ସି ରସରସିଆ ଘରଟେ ବାଗିର୍। ମୁଇଁ କଳାକାର ଆଏ। ମୁଇଁ ମୋର୍ ବ୍ୟସ୍ତ ବହୁଳ ଭିତରେ ବି ଆମର୍ ଘରର୍ ଲୋକ୍ ଆଜ୍ ତକ୍ ମତେ ସମସ୍ତେ ସପୋର୍ଟ କରିଛନ୍ ବୋଲିକିରି ମୁଇଁ ଭାତ୍ ଖୋଲେ ମାଗିକରି ଖାଇ ପାରୁଛେଁ ବୋଲସି। ଇଟା ସତ୍ କଥା ଆଏ। ଘରେ ମା ତ ଏବେ ନାଇଁନ, ବାପା ଅଛନ୍। ମୋର୍ ମାଇକିନା ବୋଲମା ହୋ, ଆମର୍ ଭାଷା ଥି ମାଇକିନା। ଛୁଆ ପିଲା ଗୁଡ଼ା ବି ଫୁଟେଇ ଦେଇଛେଁ। ପାଠ୍ ଶାଠ୍ ଦି ଦି ଅଖର ପଢୁଛନ୍। ଧାନ୍ ଧୁନି ଟିକେ କମାସୁଁ। ଏନ୍ତା ହେଇକରି ଚଉଲ୍ ନୁନ୍ ଭାଙ୍ଗ୍ କରି କରି ଗୁଟେ ଚାଲୁଛେ ଦେଶଟା, ଆର୍ କିଛି ନାଇଁ। ବାଟେ ଠାବେ ଅଛୁଁ ବଲ ତ। ବେଲେ ଇ କବିତା ଲେଖବାର୍ ବାହାରେ ଆପଣ ଚାଷ୍ ବାସ୍ କରସନ୍? ହଁ, ସେଟା ବି କରସୁଁ। ହଁ, ହଁ। ବ୍ୟସ୍ତବହୁଳ ଜୀବନ ଭିତରେ ବି ଆଜ୍ଞା ଆମକୁ ଆଜି ଟିକେ ଟାଇମ୍ ଦେଲେ, ଆମର୍ ଚ୍ୟାନେଲ୍ ମାଧ୍ୟମରେ ଆସଲେ। ତ ଆଜ୍ଞା, ଆମର୍ ଟାଇମ୍ ତ ହେଇ ଆସୁଛେ ନ। ହଁ, ହଁ। ବିଦାୟ ଦେବାର ଆଗରୁ ଫେନ୍ ଗୁଟେ କେନ୍ ଗୀତଟେ ଗାଇକରି ଦର୍ଶକ ମାନଙ୍କୁ। ହଁ, ଯିମା। ଇଟା ଗୁଟେ ବଢିଆ, ଇଟା ଗୁଟେ କମେଡି ଗୀତ ବଲ ତ। ଆର୍ ଇଟା ଗୁଟେ ହକିକତ କଥାଟେ। ଆମର ଜଣେ ଭାଇଟେ ଥିଲା। ସେ ସବୁବେଲେ ସେ ମୋର୍ ବବା ବଡେଇକେ କହେ, ମୋର୍ ଦଦା ବହୁକେ କହେ ଯେ ତମେ ଯେନେ ପସନ୍ଦ କରବ, ମୁଇଁ ସେ ଟୁକେଲକେ ବିହା ହେମି। ହେଲେ ଯେନ୍ ଜାଗାକେ ଟୁକେଲ ଦେଖି ଗଲେ, ସେ କହିଦେଇଥିଲା ଯେ ତମେ ଯେନ୍ ଟୁକେଲ କେ ପସନ୍ଦ କରବ, ମୁଇଁ ବିହା ହେମି। ମୁଇଁ ମୋର୍ ମନେ ମୁଇଁ ବିହା ନି ହୁଏ ବୋଲିକରି ସେ ପୁରାପୁରି କହିଦେଇଥିଲା। ହେଲେ କାଣା କରମୁ, ସେ ମୋର୍ ବବା, ବଡ଼େଇ, ଦଦା, ବହୁ, ମାନେ ମୋର୍ ନାନୀ, ଭେଣେଇ, ଯେନ୍ ନିକେ ଟୁକେଲ ଦେଖି ଯିବେ, ଆଲେ ହେତକେ ଟୁକେଲ କେ ବାହାନିବେ। କିଏ ବଲବା ଅତକପାଲିଟା, କିଏ ବଲବା ଗୁରି ଟିକେ ନେଇନ। ଏନ୍ତା ଏନ୍ତା ହେଇକରି ସେ ବୁକୁରା କେତେବେଲେ ବି ବିହା ହେଇ ନାଇଁ ପାରଲା। ସେ କେନ୍ତା କରି ବିହା ନାଇଁ ହେଇ ପାରଲା, ସେଥିରେ ଆଜି ଆମେ ଟିକେ ଆମେ ପିଲାମାନଙ୍କୁ ଦୋଷ ଦଉଛୁ ବୋଲ ତ, ପିଲାମାନଙ୍କର ବି ଦୋଷ ନାଇଁ ନ। ତ ସେ କେନ୍ତା ବିହା ନାଇଁ ହେଇ ପାରଲା, ତାର ନଜମାଟେ ପେଶ କରିକରି ଦର୍ଶକ ବନ୍ଧୁ, ଏଇ ଗୀତଟା ନିହାତି ଭାବରେ ସମସ୍ତଙ୍କର ମନକେ ଟିକେ ଯିବା। ଆଉ ଗୀତଟା ହଉଛେ ଏଇଟା, କମେଡି ଆଏ। ମୋର୍ ମାର୍ କଥା ମାନମି କି ବୁଆର୍ କଥା ମାନମି, ମୋର୍ ମାର୍ କଥା ମାନମି କି ବୁଆର୍ କଥା ମାନମି, ମୋର୍ ଦଦାର୍ କଥା ମାନମି କି ବହୁର୍ କଥା ମାନମି, ଯେନ୍ ଟୁକେଲ କେ ପସନ୍ଦ କଲେ ସଭେ ଦଉଛନ୍ ବାହାନି, ଯେନ୍ ଟୁକେଲ କେ ପସନ୍ଦ କଲେ ସଭେ ଦଉଛନ୍ ବାହାନି। ଏ ବାବା ଦିଅ ହୋ, ଦିଅ ହୋ, ଦିଅ ହୋ ଟିକେ ପ୍ରେମ କରା ମହନି। ସୁପର ଫାଇନ ଭାଙ୍ଗରି ଗୁଟେ ଲମେଇ ଆନେମି, କାଲି ହଉ କି ଗୁରି ଗୁଟେ ଲମେଇ ଆନେମି। ଏ ବାବା ଦିଅ ହୋ, ଦିଅ ହୋ, ଦିଅ ହୋ ଟିକେ ପ୍ରେମ କରା ମହନି। ନିହାତି ଦର୍ଶକ ମାନଙ୍କୁ ବି ଭଲ ଲାଗିଥିବା, ଭଲ ଗୀତଟେ ଗାଇଲେ। ତ ଆଜି ତ ସମୟ ହେଇଯାଇଛେ, ତ ଆଜିର୍ ଲାଗି କାର୍ଯ୍ୟକ୍ରମ କେ ଇନେ ରଖମା।